ଆରମ୍ଭଟା କେନୁ କର୍ମା, ଲୋକଙ୍କର ଅଭିଯୋଗନୁ କି ଇନର୍ ସୁବିଧାକେ ପହଲା ଦେଖାମା? ଆପଣ କାଣା କହେବେ? ଟୋଟାଲ ସର୍ଭିସଟା ଯେନ୍ଟା ଭୁବନେଶ୍ୱରରେ ମିଲୁଥିଲା, ଟୋଟାଲ ସର୍ଭିସଟା ଛତିଗୁଡ଼ା ବ୍ରାଞ୍ଚରେ ବର୍ତ୍ତମାନ ଦଉଛେ। 50 ଟଙ୍କାରେ ଆମନ କଞ୍ଚାମାଲ ନଉଛନ୍, ସେଟା ବର୍ତ୍ତମାନ ଆମେ ଆପଣଙ୍କରନୁ 87 ଟଙ୍କାରେ କିଣମୁ। ଆପଣଙ୍କର ପ୍ରଫିଟ୍ ମାର୍ଜିନ୍ ହେଲା 37 ଟଙ୍କା ପର କେଜି ପାଇବେ ସାର୍। ଏଞ୍ଜେଲିନାର କଳାହାଣ୍ଡିରେ ଗୁଟେ ହିଁ ବ୍ରାଞ୍ଚ ଅଛେ, ଯେନ୍ଟା କି ଛତିଗୁଡ଼ା ଛକରେ ଅଛେ। ଦୟାକରି ରିକ୍ୱେଷ୍ଟ କରୁଛେଁ, ଯେନ୍ମାନେ କାମ ଛାଡ଼ିଛନ୍, ତାଙ୍କର ସାଙ୍ଗେ କିଛି ଡିସ୍କସନ୍ କରବାର ବଦଲେ ଆପଣ ନିଜେ ଆସିକିରି ବ୍ରାଞ୍ଚରେ ଆପଣଙ୍କର ଯାହା କିଛି ବି କ୍ୱେରିଜ୍ ଅଛେ କି ଆପଣଙ୍କର ଯାହା କିଛି ବି ପ୍ରୋବ୍ଲେମ୍ ଅଛେ, ବ୍ରାଞ୍ଚରେ ଜଣାନ୍ ସାର୍, ଆମେ ଆପଣକେ ସପୋର୍ଟ କରମୁ, କି ଆପଣଙ୍କର ଯାହା କିଛି ଅସୁବିଧା ଅଛେ, ଆମେ ସର୍ଟ ଆଉଟ୍ କରମୁ। ଆମେ ଆପଣମାନକେ ଏଞ୍ଜେଲିନା ଏଣ୍ଟରପ୍ରାଇଜେସ୍ ଅଗରବତୀ ମସିନ୍ର ଭିଡ଼ିଓ ମାନେ ଦେଖେଇଛୁଁ। ସେହି ଭିଡ଼ିଓ ମାନେ ଦେଖିକରି ବହୁତ ଲୋକ୍ ଅଗରବତୀ ମସିନ୍ ଆନିଛନ୍ ଆଉ ଘର୍ ମାନକେ ରୋଜଗାର କରୁଛନ୍। ହେଲେ କିଛି ଲୋକ୍ ସେଥିରେ ନାଖୁସ ରହିଛନ୍ ଆଉ ବହୁତ ସାରା ଅଭିଯୋଗ ବି କରୁଛନ୍ କି ଏଞ୍ଜେଲିନା ଏଣ୍ଟରପ୍ରାଇଜେସ୍ ସେ ଖାଲି ମସିନ୍ ବିକି ଦଉଛେ, ସର୍ଭିସ୍ ନି ଦେବାର୍। ଇ କଥା ଯେତେବେଲେ ଆମେ ଏଞ୍ଜେଲିନା ଏଣ୍ଟରପ୍ରାଇଜେସ୍କେ କହେନୁ, ଏଞ୍ଜେଲିନା ଏଣ୍ଟରପ୍ରାଇଜେସ୍ର ଜାଗା ଜାଗାରେ ସେମାନେ ବ୍ରାଞ୍ଚ ଖୁଲଲେ, ଯେନ୍ତା କି କଳାହାଣ୍ଡିରେ ଗୁଟେ ବ୍ରାଞ୍ଚ ଖୁଲଲେ ଆଉ ନୂଆପଡ଼ାରେ ଗୁଟେ ବ୍ରାଞ୍ଚ ଖୁଲଲେ। ଆଗରୁ ଯଦି ଆମେ କଥା କହମା, ଇ ସବୁ ଜିନିଷ୍ କରବାର୍ ଲାଗି ସେ ସବୁ କଷ୍ଟମର ମାନକେ ଭୁବନେଶ୍ୱର ଯିବାର୍କେ ପଡୁଥିଲା। ହେଲେ ଇ ଜାଗାରେ ନୂଆପଡ଼ାରେ ଗୁଟେ ବ୍ରାଞ୍ଚ ହେଲା, କଳାହାଣ୍ଡିରେ ଗୁଟେ ବ୍ରାଞ୍ଚ ହେଲା, ଯେନ୍ଟାକି ଇହାଦେ ଲୋକମାନକର୍ ସୁବିଧା କରୁଛେ। ଏଞ୍ଜେଲିନା ଏଣ୍ଟରପ୍ରାଇଜେସ୍ ଯେନ୍ ଅସୁବିଧା ମାନେ ହଉଥିଲା, ସେହି ମାନେ ବି ସ୍ୱୀକାର କଲେ, ଆଉ ସେ ସ୍ୱୀକାର କରି କରି ଆଉ କେନ୍ତା କରି କଷ୍ଟମର ମାନେ ସୁଖ ସୁବିଧା ପାଇ ପାରବେ, ସେଥିର୍ ଲାଗି ବୋଲି ବିଚାର କଲେ। ଯେନ୍ ବ୍ରାଞ୍ଚ ମାନେ ଖୁଲଲେ, ସେହି ବ୍ରାଞ୍ଚ ମାନକର୍ ଭିତରୁ ଗୁଟେ ବ୍ରାଞ୍ଚ ରହିଛେ କଳାହାଣ୍ଡି ଛତିଗୁଡ଼ାରେ, ଆଉ ସେହି ବ୍ରାଞ୍ଚରେ ଇହାଦେ ଆମେ ଅଛୁ। ଆପଣମାନେ ଦେଖିପାରୁଥିବେ, ଇଟା ହଉଛେ ସେହି କଳାହାଣ୍ଡିର ଛତିଗୁଡ଼ାର ବ୍ରାଞ୍ଚ। ଏଞ୍ଜେଲିନା ଏଣ୍ଟରପ୍ରାଇଜେସ୍ ସେହି ବ୍ରାଞ୍ଚରେ ଆର୍ କାଣା କାଣା ସୁବିଧା ଆଡ୍ କରିଛନ୍, ଆସୁନ୍ ଦେଖମା ପୁରା ଭିଡ଼ିଓ। ଆପଣମାନେ ଲାଷ୍ଟ ତକ୍ ରହୁନ୍, ଆଉ ଯେନ୍ ମାନେ ଅଗରବତୀ ମସିନ୍ ନେଇକରି ଘରେ ରୋଜଗାର କରୁଛନ୍, ଆଉ କିଛି ଲୋକଙ୍କର ଯେନ୍ ଅଭିଯୋଗ ରହିଛେ, ବିସ୍ତାର ଭାବରେ ଆପଣ ଜାନିପାରବେ। ପହଲା ତ ଦେଖୁନ୍, ଇ ଜାଗାରେ ଆଗରୁ ଯେନ୍ ଅସୁବିଧା ହଉଥିଲା, ଯେନ୍ତା କି ଆପଣମାନେ ପ୍ରଡକ୍ଟ ବାହାର କଲେ, ଅଗରବତୀ ବାହାର କଲେ, ବାହାର କଲା ଆଉ ତାରୁ ସେଟାକେ ନେଇକରି ଭୁବନେଶ୍ୱର ଯିବାର୍କେ ପଡୁଥିଲା। ଭୁବନେଶ୍ୱର ଗଲା ପରେ ସେନ ଚେକିଂ ହଉଥିଲା, ଚେକିଂ ହେଲା ପରେ ଯାକି ପଇସା ପଡୁଥିଲା। ହେଲେ ଇହାଦେ ସେ ସୁବିଧାକେ ପୁରା ପାକ୍କେ ଆନି ପକେଇଛନ୍ ଏଞ୍ଜେଲିନା ଏଣ୍ଟରପ୍ରାଇଜେସ୍। ଆଉ ଦେଖିପାରୁଥିବେ ଏଇ ଜାଗାରେ କି ଦୁଇ ଜଣ ଭଉଣୀ ଅଛନ୍, ଯେନ୍ ମାନେ କି ଏଇ ଜାଗାରେ ସିଧାସଳଖ ଅଗରବତୀକେ ବାଛୁଛନ୍। ବାଛି ସାରଲା ପରେ ତାକେ, ଯେନ୍ଟା କି ଖରାପ ହେଇଛେ, ଆପଣ ଦେଖିପାରୁଥିବେ ସିଆଡ଼େ, ଖରାପଟାକେ ସାଙ୍ଗେ ସାଙ୍ଗେ ଫିକି ଦଉଛନ୍, ଆଉ ଯେନ୍ଟା ଭଲଟା ରହିଛେ, ସେଇ ଭଲଟାକେ ଏଇ ଜାଗାରେ ଆଡ୍ କରୁଛନ୍। ଇ ପ୍ରୋସେସଟା ସରି ସାରଲା ପରେ ପଇସା ବି ପାଇଯାଉଛନ୍। ଆଉ ବହୁତ ଲୋକର ଯେନ୍ ଅଭିଯୋଗ ମାନେ ରହିଛେ କି ଆଉ ଇ ଜାଗାରେ ଆଉ କାଣା କାଣା ସୁବିଧା ରହିଛେ, ଇତାର ଉପରେ ଅଧିକା କଥା ହେବାର୍ ଲାଗି ଇହାଦେ ଆମର୍ ସାଙ୍ଗେ ଯୋଡ଼ି ହେଇଛନ୍ ଛତିଗୁଡ଼ା ବ୍ରାଞ୍ଚର ବ୍ରାଞ୍ଚ ମ୍ୟାନେଜର ଓମ୍ ପ୍ରକାଶ ସାହୁ ଆଜ୍ଞା। ଆପଣ ହେଲେ ଇନର୍ ବ୍ରାଞ୍ଚ ମ୍ୟାନେଜର। ଆଜ୍ଞା, ଜୁହାର। ମୁଇଁ ଓମ୍ ପ୍ରକାଶ ସାହୁ, ଆପଣମାନେ ତ ଦେଖିଛନ୍, ଛତିଗୁଡ଼ା ବ୍ରାଞ୍ଚ ମ୍ୟାନେଜର, କଳାହାଣ୍ଡି ଡିଷ୍ଟ୍ରିକ୍ଟ। ଆମର ଏଞ୍ଜେଲିନା ତ ସମସ୍ତେ ଦେଖିଛନ୍। ଆରମ୍ଭଟା କେନୁ କର୍ମା, ଲୋକଙ୍କର ଅଭିଯୋଗନୁ କି ଇନର୍ ସୁବିଧାକେ ପହଲା ଦେଖାମା? ଆପଣ କାଣା କହେବେ? ସାର୍, ପହଲା ଲୋକଙ୍କର ଅଭିଯୋଗରୁ ଆରମ୍ଭ କର୍ମା। ଦେଖୁନ୍, ପ୍ରାୟତଃ ଲୋକମାନଙ୍କର ଅଭିଯୋଗ ଇଟା ରହୁଥିଲା କି କମ୍ପାନୀ ମାଲ ଦଉଥିଲା, ମାଲ ଡିଲେ କରୁଥିଲା, ମାଲ ଲେଟ୍ରେ ଦଉଥିଲା କି ଲେଟ୍ରେ ନଉଥିଲା କି ପେମେଣ୍ଟ ଲେଟ୍ରେ ହଉଥିଲା। କମ୍ପାନୀ କଷ୍ଟମରର ଅଭିଯୋଗ ଯେତ୍କି ଦିନକେ ଦିନ ଆସୁଛେ କି ଯେନ୍ କଷ୍ଟମର ଅଭିଯୋଗ ପରେ ଆମେ ଯେତ୍କି ସର୍ଟ ଆଉଟ୍ କରୁଛୁଁ, ତାର୍ ବାବଦରେ ସାର୍ ଆମେ ଏବେ ଧୀରେ ଧୀରେ କମ୍ପାନୀ କଷ୍ଟମରରୁ ଯେତ୍କିଠୁ ଯେତ୍କି ବେଟର ସର୍ଭିସ ହେବା, ଆମେ କଷ୍ଟମରକେ ଦେବାର୍ ଲାଗି ଚାହୁଁଛୁଁ। ନିହାତି ଭାବରେ ଟିକେ ଅଟକାମି ଇ ଜାଗାରେ। ଦେଖୁନ୍ କି ଯେତେବେଲେ କଥା ରହେସି ବ୍ୟାପାରର, ବ୍ୟାପାରଟା ଭରସାରେ ଚାଲସି। ଆଉ ଇହାଦେ ଯେନ୍ତା କି ଅଭିଯୋଗର କଥା ପଡ଼ଲା, ଆଜ୍ଞାଙ୍କ ଟୁଣୁ ଆପଣମାନେ ନିଜେ ଶୁନଲେ କି ଲୋକଙ୍କର ଯେନ୍ ଅଭିଯୋଗଟା ରହିଛେ, ସେଟା ଆଜ୍ଞାମାନକେ ପୁରା ଭଲସେ ଜଣା, ଆଉ ଆଜ୍ଞାମାନେ ସେଥିର୍ ଲାଗି କାମ କରୁଛୁଁ ବୋଲିକିରି କହୁଛନ୍। ଯେନ୍ କଷ୍ଟମର ମାନେ ଆମର ଛତିଗୁଡ଼ା, ମାନେ ଏଞ୍ଜେଲିନା ଏଣ୍ଟରପ୍ରାଇଜେସରେ ଜଡ଼ି ହେବାକେ ଚାହୁଁଛନ୍, ବେଶ କରି କଷ୍ଟମର ମାନେ ଟିକେ ଲୋକେସନରେ ଟିକେ ଅସୁବିଧା ହଉଛେ କଷ୍ଟମର ମାନକେ, ଲୋକମାନେ ଟିକେ ଜାଣି ନି ପାରବାର୍। ମୁଇଁ ରିକ୍ୱେଷ୍ଟ କରି କହି ଦଉଛେଁ ସାର୍ ଆପଣମାନକେ, ଏଞ୍ଜେଲିନାର କଳାହାଣ୍ଡିରେ ଗୁଟେ ହିଁ ବ୍ରାଞ୍ଚ ଅଛେ, ଯେନ୍ଟା କି ଛତିଗୁଡ଼ା ଛକରେ ଅଛେ, ଯେନ୍ଟା ଭବାନୀପାଟଣାରୁ 15 କିଲୋମିଟର ଏବଂ ନର୍ଲା ବ୍ଲକ ଠାରୁ 10 କିଲୋମିଟର। ଆପଣଙ୍କୁ ମୁଇଁ ଏଗେନ୍ କହି ଦଉଛେଁ ସାର୍, ଭବାନୀପାଟଣାରୁ 15 କିଲୋମିଟର, ନର୍ଲାରୁ 10 କିଲୋମିଟର, ଛତିଗୁଡ଼ା ଛକ ଲୋକେସନଟା। ଆପଣମାନେ ଗୁଟେ ହିଁ ବ୍ରାଞ୍ଚ ଅଛେ ଆମର। ଆପଣ ଯଦି ଯେତେବେଲେ ଭିଜିଟ୍ କରବାକେ ଚାହିଁବେ, ଆପଣ ପାୟଲ ମ୍ୟାଡ଼ାମ୍ ସାଙ୍ଗେ କଣ୍ଟାକ୍ଟ କରବେ କିମ୍ବା ବ୍ରାଞ୍ଚ ସାଙ୍ଗେ କଣ୍ଟାକ୍ଟ କରବେ ଆର୍ ଆପଣ ଆସିପାରବେ। ମେନ୍ ବ୍ରାଞ୍ଚ ଭୁବନେଶ୍ୱର ସାଙ୍ଗେ ବି କଣ୍ଟାକ୍ଟ କରିକରି ଛତିଗୁଡ଼ା ବ୍ରାଞ୍ଚ ଆସିପାରବେ। ଏଞ୍ଜେଲିନା ଏଣ୍ଟରପ୍ରାଇଜେସର ଗୁଟେ ହିଁ ବ୍ରାଞ୍ଚ ଅଛେ, ଯେନ୍ଟା କି ଛତିଗୁଡ଼ା ଛକରେ ଅଛେ, କଳାହାଣ୍ଡି ଡିଷ୍ଟ୍ରିକ୍ଟରେ। ଆଉ ଗୁଟେ ବ୍ରାଞ୍ଚ ଅଛେ, ଯେନ୍ଟା କି ଆମ ନୂଆପଡ଼ା ଡିଷ୍ଟ୍ରିକ୍ଟରେ ଅଛେ ସାର୍। ଆପଣ ତ ଅଭିଯୋଗ ଶୁନଲେ, ଲୋକଙ୍କର ଅଭିଯୋଗ ଆସଲା, ଅଭିଯୋଗ ଶୁନଲା ପରେ କାଣା କାଣା ଇ ଜାଗାରେ ଲୋକଙ୍କର ସୁବିଧା କଲେନ, ଯେନ୍ଥିର୍ ଲାଗି କି ଜଣେ ଇଣ୍ଟରେଷ୍ଟ ହେବା କି ଆପଣମାନଙ୍କର ସାଙ୍ଗେ ଯୁଡ଼ି ହେବାର୍ ଲାଗି କି ଆପଣମାନଙ୍କର କମ୍ପାନୀରୁ ଅଗରବତୀ ମସିନ୍ ନେଇକରି ବିଜନେସ୍ କରବାର୍ ଲାଗି? ଦେଖୁନ୍ ସାର୍, ଲୋକଙ୍କର ଅଭିଯୋଗ ପରେ ଆମେ ଡିସାଇଡ୍ କଲୁ କି ଯେନ୍ କଷ୍ଟମର ମାନେ ମାଲ୍ ଦଉଥିଲେ, ତାଙ୍କର କାଠି ବଛା ହେବାର୍ ଲାଗି ଇନୁ ମାଲ୍ ଦଉଥିଲେ, ଇନୁ ଗାଡ଼ିରେ ଭୁବନେଶ୍ୱର ଯାଉଥିଲା, ଭୁବନେଶ୍ୱରରେ ଫେର୍ ଛଟା ହଉଥିଲା, ତାପରେ ସେମାନକେ ପଇସା ଦିଆ ହଉଥିଲା। ତ ଇ ପ୍ରୋସେସରେ ହାରାହାରି 15ରୁ 20 ଦିନ ଲାଗି ଯାଉଥିଲା ସାର୍। ତ କଷ୍ଟମର ମାନଙ୍କର ପେମେଣ୍ଟ ସେ ଜାଗାରେ ଡିଲେ ହଉଥିଲା। ତ କମ୍ପାନୀ ଏବେ ସେ କଷ୍ଟମରଙ୍କର ସୁବିଧା ଲାଗି ଛତିଗୁଡ଼ା ବ୍ରାଞ୍ଚରେ ଡିରେକ୍ଟଲି କଷ୍ଟମର ମାଲ୍ ଆଣିକିରି ଆସବେ, ତାଙ୍କର ସାମ୍ନାରେ କାଠି ଛଟା ଯିବା, ତାଙ୍କର ସାମ୍ନାରେ ଯାହା କିଛି ତାଙ୍କର ରିଜେକ୍ସନ୍ ଥିବା କି ଯାହା ଥିବା, ତାଙ୍କର କ୍ୱାଣ୍ଟିଟି ହିସାବରେ, କ୍ୱାଲିଟି ହିସାବରେ ସାଙ୍ଗେ ସାଙ୍ଗେ ତାଙ୍କର ପେମେଣ୍ଟ ହେଇଯିବା କ୍ଲିୟରନେସ୍ ହେଇଗଲା ପରେ ସାର୍। ମାନେ ଆଉ ଅଭିଯୋଗ କରବାର୍ ନାଇଁ ପଡ଼େ? ଅଭିଯୋଗ କରବାକେ ନାଇଁ ପଡ଼େ। ଆଉ ଗୁଟେ ଜିନିଷ ସାର୍, ଯେନ୍ ମାନେ କାମ ଅଲରେଡ଼ି ଛାଡ଼ି ସାରିଛନ୍ କିମ୍ବା ଯାର୍ ଯାର୍ କାମ ପ୍ରୋବ୍ଲେମ୍ ଅଛେ, ତ ଯାର୍ କିଛି ବି କମ୍ପାନୀର ପ୍ରୋବ୍ଲେମ୍ ଅଛେ, କାର୍ ମେସିନ୍ ନାଇଁ ଚାଲବାର୍ କି ର ମେଟେରିଆଲ୍ ଅସୁବିଧା ଅଛେ କି ଯାହା କିଛି ବି ଅସୁବିଧା ଅଛେ, ଆପଣମାନେ ଦୟାକରି ରିକ୍ୱେଷ୍ଟ କରୁଛେଁ, ଯେନ୍ ମାନେ କାମ ଛାଡ଼ିଛନ୍ ତାଙ୍କର ସାଙ୍ଗେ କିଛି ଡିସ୍କସନ୍ କରବାର୍ ବଦଲେ ଆପଣ ନିଜେ ଆସିକିରି ବ୍ରାଞ୍ଚରେ ଆପଣଙ୍କର ଯାହା କିଛି ବି କ୍ୱେରିଜ୍ ଅଛେ କି ଆପଣଙ୍କର ଯାହା କିଛି ବି ପ୍ରୋବ୍ଲେମ୍ ଅଛେ, ବ୍ରାଞ୍ଚରେ ଜଣାନ୍ ସାର୍, ଆମେ ଆପଣକେ ସପୋର୍ଟ କରମୁ କି ଆପଣଙ୍କର ଯାହା କିଛି ଅସୁବିଧା ଅଛେ ଆମେ ସର୍ଟ ଆଉଟ୍ କରମୁ। ମାନେ ଆପଣଙ୍କର ଇନୁ ଯେନ୍ ମାନେ କାମ ଛାଡ଼ି ସାରିଛନ୍, ସେମାନକେ କିଛି ଲୋକ୍ ଯୋଗାଯୋଗ ବି କରୁଛନ୍? ହଁ, ଯେନ୍ ମାନେ କାମ ଛାଡ଼ି ସାରିଛନ୍, ସେମାନେ ସାଙ୍ଗେ ଯୋଗାଯୋଗ କରୁଛନ୍। ଆଉ ଲୋକମାନେ ଇଧର ଉଧର ତ କହେସନ୍ ସାର୍, 19-20ର ଇଆଡ଼ୁ ସିଆଡ଼ୁ ତ କଥା କହେସନ୍। ତ ସିଧା ସେମାନଙ୍କର ସାଙ୍ଗେ କଣ୍ଟାକ୍ଟ ନି କରିକିରି ସିଧା ବ୍ରାଞ୍ଚରେ, ନାହେଲେ ଆପଣଙ୍କର ଉପରିସ୍ଥ ଅଧିକାରୀ? ହଁ, ଡାଇରେକ୍ଟ ଆପଣମାନଙ୍କର ଯାହା କିଛି ବି କ୍ୱେରିଜ୍ ଅଛେ କି ଅସୁବିଧା ଅଛେ, ଆପଣ ଡାଇରେକ୍ଟ ଆମର ଛତିଗୁଡ଼ା ବ୍ରାଞ୍ଚରେ କଣ୍ଟାକ୍ଟ କରନ୍, ନାଇଁ ତ ନୂଆପଡ଼ା ବ୍ରାଞ୍ଚରେ କଣ୍ଟାକ୍ଟ କର, ଯାର୍ ଯେନ୍ ବ୍ରାଞ୍ଚ ନର୍ଦିକ ହଉଛେ। ଯଦି ଦୁଇଟା ବ୍ରାଞ୍ଚରେ କିଛି ଅସୁବିଧା ହେଲା, ଆପଣ ମେନ୍ ବ୍ରାଞ୍ଚରେ କଣ୍ଟାକ୍ଟ କରବେ। ଆମର ଏଞ୍ଜେଲିନା ପରିବାରରେ ଯେତ୍କି କଷ୍ଟମର ଜଡ଼ିତ ଅଛନ୍ କିମ୍ବା ଆଗକେ ଯେ ଜଡ଼ିଥିବାକେ ଚାହୁଁଛେ, ତାଙ୍କର ଲାଗି ଆଉ ମୁଇଁ କିଛି ଭଲ୍ ଜିନିଷ୍ କେତେଟା କହିବି, ଯେନ୍ଟା କି ଆମର ଛତିଗୁଡ଼ା ବ୍ରାଞ୍ଚରେ ସେଟା ଆଭେଲେବୁଲ୍ ହେଇଯାଇଛେ। ଦେଖୁନ୍ ସାର୍, ଆପଣ ନୂଆ ନୂଆ ଯେତେବେଲେ ବ୍ରାଞ୍ଚ ଖୋଲିଥିଲା, ଏତ୍କି ସର୍ଭିସ କି ଏତ୍କି ସୁବିଧା ଆପଣମାନକେ ନାଇଁ ମିଲୁଥଇ, ଯେନ୍ଟା କି ଧୀରେ ଧୀରେ କମ୍ପାନୀ ସେ ସବୁ ଜିନିଷ୍କେ ସର୍ଟ ଆଉଟ୍ କରିକରି ଆଜି ଟୋଟାଲ ସର୍ଭିସଟା ଯେନ୍ଟା ଭୁବନେଶ୍ୱରରେ ମିଲୁଥିଲା, ଟୋଟାଲ ସର୍ଭିସଟା ଛତିଗୁଡ଼ା ବ୍ରାଞ୍ଚରେ ବର୍ତ୍ତମାନ ଦଉଛେ। ଆପଣଙ୍କର ଏଗ୍ରିମେଣ୍ଟ ହେଇଗଲା, ଆପଣମାନଙ୍କର ପେମେଣ୍ଟ ରିଗାର୍ଡ଼ିଂ ହେଇଗଲା, ଆପଣମାନଙ୍କର ରୋଲିଂ ଷ୍ଟିକ୍ କ୍ୱାଲିଟି ହେଇଗଲା, ଆପଣମାନଙ୍କର କ୍ୱେରିଜ୍ ହେଇଗଲା, ଆପଣମାନଙ୍କର ଇନଷ୍ଟଲେସନ୍ ହେଇଗଲା, ଆପଣମାନଙ୍କର ଟ୍ରେନିଂ ହେଇଗଲା, ଯାହା କିଛି ବି ପ୍ରୋବ୍ଲେମ୍ ଲାଗି ଯେନ୍ ଡିଲେ ହଉଥିଲା ସାର୍, ସେଟା ଇନଷ୍ଟାଣ୍ଟ କରାହଉଛେ ଏବେ। ବର୍ତ୍ତମାନ ଆପଣମାନେ ଯେନ୍ ଏଗ୍ରିମେଣ୍ଟ ଲାଗି ଭୁବନେଶ୍ୱର ଯାଉଥିଲେ, ଆମର ଛତିଗୁଡ଼ା ବ୍ରାଞ୍ଚରେ କି ନୂଆପଡ଼ା ବ୍ରାଞ୍ଚରେ ଯେନ୍ ଏଗ୍ରିମେଣ୍ଟ ଆମର ପଶ୍ଚିମ ଓଡ଼ିଶାରେ ନାଇଁ ହଉଥାଇ, ସେଟା ବର୍ତ୍ତମାନ ଛତିଗୁଡ଼ା ହେଡ୍ ବ୍ରାଞ୍ଚ ହେଇଯାଇଛେ। ଆଉ ଆପଣମାନଙ୍କର ଏଗ୍ରିମେଣ୍ଟ ଛତିଗୁଡ଼ାରେ ସାଙ୍ଗେ ସାଙ୍ଗେ ଇନଷ୍ଟାଣ୍ଟ ହେଇଯିବା, ବୁଝିପାରିଲେ କି ନି? ଯେନ୍ କଷ୍ଟମର ଆସବେ, ଆପଣମାନଙ୍କର ଏଗ୍ରିମେଣ୍ଟ ଆମେ ଦେଖେଇ ଦଉଛେଁ ସାର୍, ଇ ଟାଇପ୍ର ଏଗ୍ରିମେଣ୍ଟ ଯେନ୍ଟାକି ଆମେ ଭୁବନେଶ୍ୱର ପଠଉଥିନୁ, ସେ ଜିନିଷଟା ସାଙ୍ଗେ ସାଙ୍ଗେ ଆପଣ ଆସବେ, ସାଙ୍ଗେ ସାଙ୍ଗେ ଇନଷ୍ଟାଣ୍ଟ ଆପଣମାନଙ୍କର ଏଗ୍ରିମେଣ୍ଟ ହେଇଯିବା ସାର୍। ଆଉ ଦୟାକରି ଯେନ୍ମାନେ କାମ କରୁଛନ୍, ଟିକେ କାଠିର୍ କ୍ୱାଲିଟି ମେଣ୍ଟେନ୍ କରି କରି ଆସବେ ସାର୍, ଯେ କି ଆପଣମାନେ ଆମର ଇନେ ବାଛବାକେ ଟିକେ ଅସୁବିଧା ନାଇଁ ହେବା, ଫଟାଫଟ ଯେନ୍ତା ଆପଣ କ୍ଲିୟରନେସ୍ ପାଇଗଲେ ଆପଣ ପଇସାଟା ସାଙ୍ଗେ ସାଙ୍ଗେ ଯେନ୍ତା ପାଇଯିବେ। ତ ମେଣ୍ଟେନ୍ କରନ୍, ଟିକେ କ୍ୱାଲିଟି ମେଣ୍ଟେନ୍ କରନ୍, ଭଲ୍ ମାଲ୍ ଦିଅନ୍ ସାର୍, ଆର୍ ଆପଣ ଏଞ୍ଜେଲିନା କମ୍ପାନୀ ସାଙ୍ଗେ କାମ କରନ୍। ଆଉ ଗୁଟେ ଜିନିଷ୍ ସାର୍, ଆମର ଯେନ୍ ରେଟ୍ ଥିଲା ପହେଲା ପହେଲା ଯେତେବେଲେ ବ୍ରାଞ୍ଚ ଖୋଲା ହେଇଥିଲା, 75 ଟଙ୍କା ଆମେ ଦଉଥିଲୁ, 50 ଟଙ୍କାନେ ର ମେଟେରିଆଲ୍ ଆମେ ଦେଇକିରି 75 ଟଙ୍କାରେ କିଣୁଥିଲୁ। ତାପରେ ଆମେ ଫେର୍ ବଢ଼େଇଲୁ, 50 ଟଙ୍କାରେ ଦେଇକିରି 82ରେ ବଢ଼େଇଲୁ। ଏବେ ସାର୍ ଆପଣମାନଙ୍କର ଆଉ ଖୁସି ଖବର, ଆମେ ସେଟା 50 ଟଙ୍କାରେ ବଢ଼େଇକିରି ଆମେ 87 ଟଙ୍କା ଏବେ ରେଟ୍ କରିଛୁଁ ସାର୍। ଆପଣମାନେ ଯେନ୍ 50 ଟଙ୍କାରେ ଆମର କଞ୍ଚାମାଲ ନଉଛନ୍, ସେଟା ବର୍ତ୍ତମାନ ଆମେ ଆପଣଙ୍କରନୁ 87 ଟଙ୍କାରେ କିଣମୁ। ଆପଣଙ୍କର ପ୍ରଫିଟ୍ ମାର୍ଜିନ୍ ହେଲା 37 ଟଙ୍କା ପର୍ କେଜି ପାଇବେ ସାର୍। ଆଗରୁ 25 ଟଙ୍କା ପ୍ରଫିଟ୍ ମିଲୁଥିଲା। ଆଜ୍ଞା। ଇହାଦେ ସେଟା ବଢ଼ିକିରି କେତେ, 37 ଟଙ୍କା? ହେଇଗଲା ସାର୍। 25 ଟଙ୍କା ଆଗରୁ ଥିଲା, ତାପରେ ଆମେ 32 ଟଙ୍କା କନୁ, ଏବେ 37 ଟଙ୍କା କରିଛୁଁ ସାର୍। ଆଗକେ ଏଇଟା ବଢ଼ି ବି ପାରେ ଆଉ। ଦେଖିପାରୁଥିବେ, ଅଗରବତୀ ବିଜନେସ୍ ଗୁଟେ ଏନ୍ତା ବିଜନେସ୍ ହେ, ଆପଣ ଥରେ ମସିନ୍ ଆନଲେ, ମସିନ୍ ଆନିକରି ପ୍ରଡକ୍ଟ ଆନଲେ, ପ୍ରଡକ୍ଟ ଆନିକରି ଯେତେ ମାଲ ମେଟେରିଆଲ ଦରକାର ସେତେ ଆନିକରି ଯଦି ଆପଣଙ୍କର ଘରେ ବାହାର କରାଲେ, ତାହେଲେ ଆପଣଙ୍କୁ କେନ୍ସି ଜାଗାକେ ବିକି ଯିବାର୍କେ ନି ପଡ଼େ। ଇଟା ଗୁଟେ ସେନ୍ତା ସୁନ୍ଦର ବିଜନେସଟେ ହେ। ବାକି ଇ ବିଜନେସ୍ ଭିତରେ ବି କିଛି ଲୋକଙ୍କର ଅଭିଯୋଗ ରହିଯାସି, ଯେନ୍ ଅଭିଯୋଗକେ ଦେଖିକରି ଇହାଦେ ଏଞ୍ଜେଲିନା ଏଣ୍ଟରପ୍ରାଇଜେସ୍ ଲୋକଙ୍କର ସୁବିଧା, ତାଙ୍କର କଷ୍ଟମର ମାନଙ୍କର ସୁବିଧା ଲାଗି ବୋଲି ଏତ୍କି ସାରା ଜିନିଷ୍ କରୁଛନ୍। ଇହାଦେ କଳାହାଣ୍ଡିର ଯେନ୍ ବ୍ରାଞ୍ଚ ରହିଛେ, ସେହି ବ୍ରାଞ୍ଚରେ ସବୁ ଜିନିଷ୍ ଇ ଜାଗାରେ ଉପଲବ୍ଧି ହେଇପାରିଛେ ଇହାଦେ। ଆଉ ଯେନ୍ ନୂଆ କଷ୍ଟମର ମାନେ ଆମର କମ୍ପାନୀ ସାଙ୍ଗେ ଜଡ଼ିଥିକରି କାମ କରବାକେ ଚାହୁଁଛନ୍, ଆପଣ ଦୟାକରି ପାୟଲ ମ୍ୟାଡ଼ାମ ସାଙ୍ଗେ କଣ୍ଟାକ୍ଟ କରନ୍, ଆମର ଛତିଗୁଡ଼ା ବ୍ରାଞ୍ଚରେ କଣ୍ଟାକ୍ଟ କରନ୍, ଆପଣ ଭିଜିଟ୍ କରନ୍, କଥା ହୁଅନ୍ ଆର୍ ଆଗକେ କାମ କରନ୍ ସାର୍। ଏ ଥିଲେ କଳାହାଣ୍ଡି ଜିଲ୍ଲା ଛତିଗୁଡ଼ାରେ ଥିବାର ଏଞ୍ଜେଲିନା ଏଣ୍ଟରପ୍ରାଇଜେସ୍ ବ୍ରାଞ୍ଚର ବ୍ରାଞ୍ଚ ମ୍ୟାନେଜର ଆଜ୍ଞା, ଯେ କି ଆପଣଙ୍କୁ ଅଧିକା ସୂଚନା ଦଉଥିଲେ। ଯଦି ଆପଣଙ୍କୁ ବି ଏଞ୍ଜେଲିନା ଏଣ୍ଟରପ୍ରାଇଜେସ୍ରୁ ଅଗରବତୀ ମସିନ୍ ନେଇକରି ଘରେ ରୋଜଗାର କରବେ, ତାହେଲେ ସେ ଯେ ନମ୍ବର ଦିଆହେଇଛେ, ସେଇ ନମ୍ବରରେ ଅଧିକା ଜାନକାରୀ ଲାଗି ଆପଣ ତାଙ୍କୁ ଫୋନ୍ କରିପାରବେ। ତାଙ୍କର ଯେନ୍ ବ୍ରାଞ୍ଚ ରହିଛେ, ସେଇ ବ୍ରାଞ୍ଚକେ ଆପଣ ଆସିକରି ସିଧାସଳଖ ତାଙ୍କର ସାଙ୍ଗେ କଥା ବି ହେଇପାରବେ। ଆଗରୁ ଆମେ ଆପଣମାନକେ ଦେଖେଇ ଆସିଛୁ ଏଞ୍ଜେଲିନା ଏଣ୍ଟରପ୍ରାଇଜେସ୍ର ଅଗରବତୀ ମସିନ୍ ନେଇକରି ଲୋକମାନେ କେନ୍ତା ହିସାବରେ ସୁବିଧା ପାଉଛନ୍। ଯେତେବେଲୁ ଆମେ ଆପଣମାନକେ ଦେଖେଇଥିଲୁ, ସେହି ସମୟରେ ଇ ଯେନ୍ କଳାହାଣ୍ଡିରେ ବ୍ରାଞ୍ଚ ରହିଛେ, ଛତିଗୁଡ଼ାର ବ୍ରାଞ୍ଚରେ ଏତ୍କି ସାରା ସୁବିଧା ନି ହଉଥେଇ, ଯେନ୍ଥିର୍ ଲାଗି ବୋଲିକରି ଇ ଅଞ୍ଚଳର ଲୋକମାନକେ ଭୁବନେଶ୍ୱର ଯିବାର୍କେ ପଡୁଥିଲା ମେସିନ୍ର ଡିଲ୍ କରବାର୍ ଲାଗି କି ସାମାନ ପଠାବାର୍ ଲାଗି। କିନ୍ତୁ ଇହାଦେ ସେ ସବୁ ଜିନିଷ ସୁବିଧା କରିକରି ଏଞ୍ଜେଲିନା ଏଣ୍ଟରପ୍ରାଇଜେସ୍ କେନ୍ତା କରି କଷ୍ଟମର ମାନକର ପାଖେ ପହଞ୍ଚିବା, କଷ୍ଟମର ମାନକର କେନ୍ତା କରି ସୁବିଧା ହେଇପାରବା, ସେଥିର୍ ବ୍ୟବସ୍ଥା କରିଛନ୍। ଆଉ ଏଞ୍ଜେଲିନା ଏଣ୍ଟରପ୍ରାଇଜେସ୍ ଯେନ୍ ଛତିଗୁଡ଼ାରେ ତାଙ୍କର ବ୍ରାଞ୍ଚ ରହିଛେ, ସେହି ବ୍ରାଞ୍ଚରେ ସବୁ ସୁବିଧା କରିଛନ୍। ଯଦି ଇ ବାବଦରେ ଆପଣ ଅଧିକା ସୂଚନା ପାଇବାର୍ ଲାଗି ଚାହୁଁଛନ୍, ଇ ଯେନ୍ ନମ୍ବର ଦିଆହେଇଛେ ସ୍କ୍ରିନ୍ରେ, ସେଇ ନମ୍ବରରେ ଆପଣ ଯୋଗାଯୋଗ କରିପାରବେ। ନାହେଲେ ନୂଆପଡ଼ାରେ ତାଙ୍କର ବ୍ରାଞ୍ଚ ଅଛେ, ସେନ୍କେ ଯାଇପାରବେ। ନାହେଲେ କଳାହାଣ୍ଡିର ଛତିଗୁଡ଼ାରେ ଯେନ୍ ବ୍ରାଞ୍ଚ ରହିଛେ, ହେଡ୍ ବ୍ରାଞ୍ଚ, ସେହି ବ୍ରାଞ୍ଚକେ ଆସିକରି ଆପଣମାନେ ଅଧିକା ସୂଚନା ପାଇପାରବେ। ଇ ଉପରେ ଆପଣମାନଙ୍କର ମତାମତ କାଣା, ଆମର କମେଣ୍ଟ ସେକ୍ସନରେ ଜନେଇଦେବେ। ଆପଣ ଦେଖୁଛନ୍ କଳାହାଣ୍ଡି ଜିଲ୍ଲାରୁ ମୋର୍ ସୌମ୍ୟା।